ନମସ୍କାର ମୋର ପ୍ରିୟ ଦର୍ଶକ ବନ୍ଧୁ। ଦର୍ଶକ ବନ୍ଧୁ, ଆଜି ଆମେ ପଲସାପଡ଼ା ଗାଁ, ଚନ୍ଦାହାଣ୍ଡି ବ୍ଲକ, ମାନେ ନବରଙ୍ଗପୁର ଡିଷ୍ଟ୍ରିକ୍ଟକେ ଆସିଛୁଁ। ଆଉ ସେ ଗାଁରେ ଗୋଟେ ମା ସମଲେଇଙ୍କର ମନ୍ଦିର ଗୋଟେ ପ୍ରତିଷ୍ଠା ହେଲା। ଆଉ ଦେଖନ୍, ଆମର୍ ସମ୍ବଲପୁର ଏକା ମା ସମଲେଇ ମନ୍ଦିରକେ ଆମେ ଦର୍ଶନ କରିପାରସୁଁ ଆଉ ଯାଇକରି ସେନେକେ ଦେଖିପାରସୁଁ। କିନ୍ତୁ ଆଜି ଆମର୍ ଚନ୍ଦାହାଣ୍ଡି ବ୍ଲକ ପଲସାପଡ଼ା ଗାଁରେ ମା ସମଲେଇ ମନ୍ଦିରଙ୍କର ଗୋଟେ ଉଦ୍ଘାଟନ ହେଲା, ଯେନ୍ଟାକି ପ୍ରତିଷ୍ଠା ହେଲା। ଆଉ ସେ ଜାଗାକେ ଆମେ ପହଞ୍ଚି ଆସିଛୁ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ସହ। ଆଉ ସେ ମନ୍ଦିରଟା ସର୍ବସାଧାରଣଙ୍କର ନା ତାଙ୍କର ପରିବାରକେ ମିଶିକରି କରିଛନ୍। ତ ଏଇ ମନ୍ଦିର କରବାର୍ ଲାଗି ତାଙ୍କର ସଂକଳ୍ପ ଥିଲା ପୂର୍ବପୁରୁଷମାନଙ୍କର, ନା ତାଙ୍କର ମନ ଭିତରେ ଭକ୍ତି ଭାବରେ ଏଇ ମନ୍ଦିରଟା ତୁଲେଇଛନ୍, ସେ ବିଷୟରେ କିଛି ଜାଣମା। ତ ଆମର୍ ପାଖେ ଅଛନ୍ ତାଙ୍କର ଯେନ୍ ମନ୍ଦିର ଦେଉଲ ତୁଲେଇଲେ ସେ ଆଜ୍ଞାମାନେ ଅଛନ୍, ତାଙ୍କର ପୂଜକ ଅଛନ୍, ଆଉ ତାଙ୍କର ସର୍ବସାଧାରଣ ଯେନ୍ଟାକି ଅଛନ୍, ଆପଣମାନେ ତ ଦେଖିପାରୁଥିବେ ସମସ୍ତେ ଯେନ୍ ଆଜ୍ଞାମାନେ ଅଛନ୍। ଏଇଟା ଲେଟ୍ କରୁଛି ମନ୍ଦିର ଅଛେ, ମା'ଙ୍କର ମନ୍ଦିର ବହୁତ ସୁନ୍ଦର ଭାବରେ ତିଆରି କରିଛନ୍ ଆଉ ତାଙ୍କୁ ପ୍ରତିଷ୍ଠା କରିଛନ୍। 3 ଦିନ ହେଲା ଅହରହ ଲୋକର ପୁରା ସମାବେଶ ବହୁତ ମାତ୍ରାରେ ଥିଲା, କିନ୍ତୁ ତାଙ୍କର ଆଉ ରାତିରେ ଫଙ୍କସନ୍ ମଧ୍ୟ ବି ହେଇଥିଲା, ନାଟକମାନେ ବି ହେଇଥିଲା, ଯେନ୍ଟା ଲଛିପୁର ନାଟକ ଆଉ ଆମ ରମାକାନ୍ତ ବିଶି ସେ ନାଟକ ଦଣ୍ଡନାଟ ବି ମାନେ ଆୟୋଜନ କରିଥିଲେ ଆଉ ବହୁତ ସଂଖ୍ୟାରେ ଲୋକ ଥିଲେ। ତ ପ୍ରଥମେ ଆମେ ତାଙ୍କର ସେ କର୍ତ୍ତା ସେ ଆଜ୍ଞାକେ ଭେଟମା। ତ ଆମେ ବର୍ତ୍ତମାନ ଆମର ଯେନ୍କି ପୂଜାରୀ ଆଜ୍ଞା, ପୂଜକ ଆଜ୍ଞା, ତାଙ୍କର ସମସ୍ତ ଭକ୍ତମାନଙ୍କର ସହିତ ତାଲମିଲ ମିଶିକରି ସେ ଆଜ୍ଞାଟା ଏନେ ଅଛନ୍ ଆଉ ସେ ମନ୍ଦିରରେ ତାଙ୍କର ପୂଜା ପାଠ କରବାର୍ ଲାଗି ମାନେ ଆଗ୍ରହ ଅଛେ। ସେ ଆଜ୍ଞାଙ୍କର ଭେଟମୁ, ତାଙ୍କର ପରିଚୟ ଟିକେ ଜାଣମୁ। ତ ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ ସାର୍। ଆଜ୍ଞା, ମୋର୍ ନାଁ ହଉଛି ତୀର୍ଥ ଗହିର। ଆଜ୍ଞା। ଗାଁ ପଲସାପଡ଼ା, ହାମଲେଟ୍ ଭିଲେଜ୍ ହଉଛି ରାଜାପଡ଼ା। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ତ ଗୋଟେ କଥା ଆଜ୍ଞା, ଆପଣ କେନ୍ ଜାଗାରୁ ଆସିକରି ଇନେ ବାସସ୍ଥାନ କରିଛନ୍, କେତେ ପାଟ୍ ଖନେ ହେଇଥିଲା ନା, ସେ ବିଷୟରେ କିଛି ଆମର ଦର୍ଶକ ବନ୍ଧୁମାନକେ ଟିକେ କହନ୍। ଆଜ୍ଞା, ଏଇ ପାଟ୍ର କଥା ତ ମୁଇଁ କହି ନି ପାରେ। ଆଜ୍ଞା। ସୃଷ୍ଟି ଯେବେ ଆସଲେ ଆମର ସ୍ରଷ୍ଟା ମାନେ ଇନକେ, ତ ପହେଲା ସମ୍ବଲପୁରରୁ ସେମାନେ ଆସଲେ। ଆଜ୍ଞା, ସମ୍ବଲପୁରରୁ। ହଁ, ପହେଲା ସମ୍ବଲପୁରରୁ ଆମର ସ୍ରଷ୍ଟା ମାନେ ଆସଲେ। ଆଜ୍ଞା। ଆଉ ଆସିକରି ପହେଲା ମଡ଼ା ଗାଁରେ ରହଲେ। ସେ ଆସଲେ, ଯେନ୍ ଆସଲେ, ସେ ପହେଲା ସ୍ରଷ୍ଟା ଆମର ସେ ଏକଲା ଏକା ଆସଲେ। ଏକଲା ଆସବା ଭିତରେ ମା ସମଲେଇକି ଧରିକିରି ଏକା ସେ ଆସଲେ। ଆସିକିରି ପହେଲା ମଡ଼ା ଗାଁ, ଇ ଏରିଆରେ ଗୋଟେ ମଡ଼ା ଗାଁ ଅଞ୍ଚଳ ଗୋଟେ ଗାଁ ଅଛେ। ଛତିଶଗଡ଼। ଛତିଶଗଡ଼। ସେନେ ରହଲେ ସେ ତାଙ୍କର ଜୀବନ କାର୍ଯ୍ୟକାଳ ପର୍ଯ୍ୟନ୍ତ। ସେନେ ଗୋଟେ ଆର ଯୋଉ ବେକାରୀ ହିସାବରେ ତ ଇଏ ଆସିଥିଲେ। ଆଜ୍ଞା। ସେନେ ହଲେ ତୁଲିଆ ହେଇକରି ରହଲେ। ତାପରେ ସେଠି ରହୁ ରହୁ ସଂହାର ପୂଜାର ଭାବ ପ୍ରକଟ ହେଲା। ସେନେ ଗୋଟେ ବି ଝିଅ ଥିଲେ। ଆଜ୍ଞା। ଏକଲା ତାଙ୍କର ଦୁହିକେ ଦୁହେ ସେ ସଂହାର ଘରେ ଏକା ଯୁଡ଼ି ଜାହାଲ କରିଦେଲେ। ତାଙ୍କର ପରେ ଯୁଡ଼ି ଜାହାଲ ହେଲା ପରେ ତାଙ୍କର ଦିନକାର ଭିତରେ ସେମାନଙ୍କର ଛୁଆ ଆଠ ଜଣ ହେଲେ। ଆଠ ଜଣ ହେଲା ପରେ ସଂହାର ଘରେ ଯାହା ଦେଇଥିଲେ ଖଣେକ ରଚିକ ଜମିବାଡ଼ି, ସେଥିରେ ନିଅଣ୍ଟ ହେଲା। ତ କହିଲେ କି ମୋର ତ ଆଠ ଜଣ ପୁଅ ହେଲେ ଆର୍ ମୁଇଁ ତ ଇନେ ରହି ନାଇଁ ପାରେ ନା, ମୋର ତ ଜମିବାଡ଼ି ନାଇଁ ନା ଇନେ। ତ କେନେ ଗୋଟେ ମୁଇଁ ଯିବି ଆର୍ ମୋର ପରିବାର ପ୍ରତି ପୋଷଣ କରବା ନିମନ୍ତେ ଆର୍ ବି କିଛି ମୋର ଭବିଷ୍ୟତ ଉଜ୍ଜଳ କରବାର୍ ପାଇଁ ବୋଲିକିରି ଜମିବାଡ଼ି ତ ନିହାତି ଦରକାର। ଆଜ୍ଞା। ତେଣୁକରି ସରକାରକେ ପଚାରିଲେ କି ମତେ କି ଆର୍ କିଛି ଜମିବାଡ଼ି ଦିଅ। ସେ କହିଲେ, ତମର ଯେନ୍ତା ପରିବାର ବଢ଼ଲା, ମୋର ବି ପରିବାର ବଢ଼ଲା, ମୋର ଦେବାର କ୍ଷମତା ବି ନାଇଁ ନା। ତମେ ଯେନେ ଗଲେ ବି ଯାଇ ପାରସ, ଆଉ ତମର ଜୀବିକା ରୋଜଗାର କରି ପାରସ, ହେଲେ ବି ତମେ ମୋର ଚିହ୍ନା ଦେଲା ବୁଇଲେ, ଯେନେ ଗଲେ ବି ମୋର ଭାବ ଆର୍ ତମର ଭାବ ସମାନ ଥିବା। ଆଜ୍ଞା। ସେଇ ଦିନଠାରୁ ଧୀରେ ଧୀରେ ଆସିକରି ଏଇ ଫଲସାପଡ଼ା ଗାଁରେ ପହେଲା ସେ ପଦାର୍ପଣ କଲେ ଆଠଟା ପିଲାକେ ଧରିକରି। ଆର୍ ଏନୁ ଗାଁ ଭୁଇଁ ସୃଷ୍ଟି ହେଲା। ଫଲସା ଗଛରେ ମା ସମଲେଇକେ ରଖଲେ ଫଲସାପଡ଼ାରେ। ଆର୍ ସେ ଦିନଠାରୁ ଫଲସାପଡ଼ା ଗାଁର ନାଁ ଉତ୍ପନ୍ନ ହେଲା, ଫଲସାପଡ଼ା ବୋଲି ନାଁ ଦେଲେ। ତ ବହୁତ ସୁନ୍ଦର ଲାଗଲା, ବହୁତ ଖୁସି ହେଲୁ ଯେ। କିନ୍ତୁ ଆପଣ ଏନେ କେତେ ପରିବାର ଅଛନ୍ ଆଉ ଏଇଟା ସଂକଳ୍ପ କରିଥିଲେ ଏଇ ମନ୍ଦିରଟା ନା ଆପଣ ନିଜେ ମନ ଭିତରେ ଭକ୍ତି ଭାବରେ? ହଁ, ଭକ୍ତି ଭାବରେ ହେଲା ଆଜ୍ଞା, ଏଇଟା ତ ସଂକଳ୍ପ ନେଇସି। ଆମେ ବର୍ତ୍ତମାନ 112 ଭାଇ, 12 ଭାଇ ପ୍ରକଟ, 12 ଭାଇ ବୋଲି ଆମେ ବିଦିତ ଅଛେ ଆଗରୁ। ପରମ୍ପରା ଆମର ସେ କହି ଆସିଛନ୍ ହେନ୍ତି ଆରୁ କରୁଛୁଁ, ଏବେ ବି ଅଛୁଁ। 12 ଭାଇ ହିସାବରେ ଏବେ 110 ପରିବାର, 12-13 ପରିବାର, 113 ପରିବାରକେ ନେଇକରି ବର୍ତ୍ତମାନ ମନ୍ଦିରଟା ବର୍ତ୍ତମାନ ତିଆର କରିଛନ୍। ତାଙ୍କର ମାଧ୍ୟମରେ ଆଉ ତାଙ୍କର ସହଯୋଗ ବଳରେ ଆଜି ମନ୍ଦିରଟା ମା'ଙ୍କର ହେଇପାରିଛେ। ଏଇଟା କିନ୍ତୁ ମନସ୍କାମନା ନାଇଁସେ। ଆଜ୍ଞା। ଭଗବାନଙ୍କର ଗୋଟେ ତାଙ୍କର କାଣା ଲୀଳା ଥିଲା, ଆମର ଦ୍ୱାରା ହେବାର ଥିଲା କି ଏମାନଙ୍କର ଦ୍ୱାରା ହେବା, ସେ ହିଁ ନିଜେ ପ୍ରସ୍ତୁତ କରିକି ନିଜର କାର୍ଯ୍ୟକୁ ସେ ଆଗକେ ବଢ଼େଇଛନ୍। ଆଗରୁ ବି ପୂଜା କରୁଥିଲେ? ହଁ, ଆଗରୁ ସୃଷ୍ଟି ଦିନୁ ଆମେ ସମ୍ବଲପୁରରୁ ଯେନ୍ନା ଆସ୍ନୁ, ଆସ୍ଲେ ଆମର ପୂର୍ବପୁରୁଷମାନେ ମା ସମଲେଇକେ ଏକା ଧରିକିରି ଆସ୍ଲେ। ଆଜ୍ଞା। ଆର୍ ସେ ଦିନଠାରୁ ଆମର ଘରେ ଗୃହ ଦେବୀ ହିସାବରେ ଆମେ ପ୍ରତ୍ୟେକ ପୂଜା ପର୍ବ କରି ଆସୁଛୁ। ବହୁତ ଖୁସି ଲାଗଲା। ଦେଖନ୍ ଦର୍ଶକ ବନ୍ଧୁ, ଏନେ ଯେନ୍ଟା କି ଭଗୀରଥୀଙ୍କର ତାର୍ ବଂଶଧର ଯେନ୍ ଦଗଦଗା ନଲିରେ ଜଲି ଯାଇଥିଲେ, ଆଉ ଭଗୀରଥୀ ଜନମ ହେଇକରି ଗଙ୍ଗାକେ ଆନିକରି ତାଙ୍କର ଯେନ୍ ପୂର୍ବ ପୁରୁଷମାନକେ ଯେନ୍ କି ଉଦ୍ଧାର କରିଥିଲେ, ସେ ଭଳିଆ ତାଙ୍କର ପୂର୍ବ ପୁରୁଷା ଧରି କେବେ ବି ନାଇଁ କରିଥି, କିନ୍ତୁ ବର୍ତ୍ତମାନ ଏବେ ଏକା ତାଙ୍କର ମନସ୍କାମନା ପୂର୍ଣ୍ଣ ହେଲାକେ ଇ ସମଲେଇ ମନ୍ଦିରଟା ଗଠନ କରି କରି ଗଢ଼ି କରି ଆଜି ପ୍ରତିଷ୍ଠା କଲେ। ତ କେତେ ଦିନ ଧରି ପ୍ରତିଷ୍ଠା କରିଥିଲେ ଆଜ୍ଞା, ଆଉ କେନ୍ କେନ୍ ନାଟର ଆୟୋଜନ କରିଥିଲେ, ସେ ବିଷୟରେ କିଛି କହନ୍। ଆଜ୍ଞା, ଏଇଟା 2023-24 ମାର୍ଚ୍ଚରେ ଆରମ୍ଭ ହେଇଥିଲା। ଆଜ୍ଞା। ଆର୍ ଏଇ ତାରିଖରେ ଏବେ ସମ୍ପୂର୍ଣ୍ଣ ହେଇଛେ ଆଉ। ଆଜ୍ଞା। ଏ ମନ୍ଦିରକେ କେନ୍ନର୍ କାରିଗର ବନେଇଥିଲେ ଆଜ୍ଞା? ଏଇ ମା ସମଲେଇଙ୍କର ପରିବାରରୁ ଏକା ଆମର କାରିଗର ଉତ୍ପନ୍ନ ହେଇଛନ୍। ଆଜ୍ଞା। ଆର୍ ମାଙ୍କର ଆଶୀର୍ବାଦ, ଭଗବାନ ବିଶ୍ୱକର୍ମାଙ୍କର ଆଶୀର୍ବାଦରୁ, କୃପାରୁ ତାଙ୍କର ଏଇ କଳା ବୃତ୍ତି ଆରମ୍ଭ ହେଇଛେ। ଆର୍ ଏଇ ପରିବାରରୁ ବର୍ତ୍ତମାନ ଏକା ପ୍ରଥମ କଳା ତାଙ୍କର ମନ୍ଦିର ତିଆର କରବାତି। ଆଜ୍ଞା। ଆର୍ ସେ ପ୍ରଥମ ଇ କଳାରୁ ଉତ୍ତୀର୍ଣ୍ଣ ହେଇଛନ୍। ସମସ୍ତ ଜନସମାଜ ଆଜି କଳା ପ୍ରତି ବି ତାଙ୍କର ସମ୍ମାନ ଆସିଛେ, ଆରୁ ଉତ୍ତର ଉତ୍ତର ତାଙ୍କର ଭବିଷ୍ୟତରେ ମଧ୍ୟ ବୃଦ୍ଧି ହେବା ବୋଲି ଆଶା ଅଛି। ଆଜ୍ଞା, ଆଜ୍ଞା। କଲର୍ କିଏ କରିଥିଲେ? କଲର୍ ଆମର ଭାବନୀପଟନା କରିଥିଲେ ଆମର ବନ୍ଧୁ, ଆଜ୍ଞା। ଆମର ଶ୍ୱଶୁର ଘରେ। ଆଜ୍ଞା, ଆଜ୍ଞା। ନା ଟିକେ ଲକ୍ଷ୍ମୀଧର ହଂସ। ଆଜ୍ଞା, ଆଜ୍ଞା। କୌଶିକ ନାୟକ, ଜୟଧର ହଂସ। ଆଜ୍ଞା। ତ ସହଯୋଗୀ ଭାଇ ତାଙ୍କର ଥିଲେ। ଏମିତି କରି ଚାରି ଜଣ ବନ୍ଧୁ କରିଥିଲେ। ତ ବହୁତ ଖୁସି ଲାଗଲା ଆଜ୍ଞା, ବହୁତ ଏତେ ଶ୍ରଦ୍ଧାଳୁ ଭକ୍ତମାନକେ ଆଣିଥିଲେ ଅନେକ ଜାଗାରୁ, ଯେନ୍ଟାକି କଳାହାଣ୍ଡି, ଛତିଶଗଡ଼, ନବରଙ୍ଗପୁର, ଏମିତି ଅନେକ ଭକ୍ତକେ ଆଣିକରି ଆପଣଙ୍କର ଯେନ୍ ପ୍ରତିଷ୍ଠା ମାନେ କଲେ ଆଉ ସମସ୍ତଙ୍କର ଖୁସି ଅନୁଭବରେ ଆପଣ ଯେନ୍ ପଠଉଛନ୍ ଘର୍ ଘରକେ, ତ ଦେଖଲୁ ବହୁତ ଖୁସି ଲାଗଲା। ଆଉ ଏ ମନ୍ଦିରଟା ବି ଆପଣ ଯେନ୍ କରିଛନ୍, ତ ଆପଣଙ୍କର ନିଜର ପରିବାର ହିଁ କରିଛନ୍। ହଁ ଆଜ୍ଞା। ତ ଏ ପରିବାର କରି କରି ଆପଣଙ୍କୁ ଆମେ ସର୍ବସାଧାରଣ ବୋଲିଥିଲୁ, ଆଉ ଯେନ୍ଟା ସମ୍ବଲପୁରରେ ଦେଖବାକେ ମିଲୁଥିଲା, ଏଟା ବର୍ତ୍ତମାନ ଆମର ଫଲସାପଡ଼ା ଗାଁରେ ଦେଖବାକେ ଆଜି ମିଲଲା। ତ ବହୁତ ଖୁସି ଲାଗଲା ଆଜ୍ଞା, ଆପଣଙ୍କର ଯେତେ ଭାଇଚାରା ସମ୍ପର୍କକେ ନେଇକରି ଗଠନ ହେଇକରି ଏକଜୁଟ, ଏକ ମନ, ଏକ ଧ୍ୟାନରେ ଯେନ୍ ଆପଣ ପ୍ରତିଷ୍ଠା କଲେ, ଆଉ ଅନେକ ବନ୍ଧୁବାନ୍ଧବଙ୍କର ସହିତ ମିଶି ଭିରି କରି ଯେନ୍ ଶାନ୍ତି ଶୃଙ୍ଖଳା ସହିତ ରହିଲା, ଶାନ୍ତି ଶୃଙ୍ଖଳା ସହିତ ସମାପନ ହେଇଗଲା, ସେଥିଲାଗି ଆପଣମାନଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ନମସ୍କାର ଆଜ୍ଞା। ନମସ୍କାର। ନମସ୍କାର। ଦର୍ଶକ ବନ୍ଧୁ, ଆଉ ଜଣେ ରାଜମିସ୍ତ୍ରୀ ଆଜ୍ଞା ଅଛନ୍, କିନ୍ତୁ ଏ ମିସ୍ତ୍ରୀ ଆଜ୍ଞା ଯେନ୍ଟାକି ଆମର ମା ସମଲେଇ ମନ୍ଦିରକେ ତିଆରି କରିଛନ୍, ତ ପ୍ରଥମେ କେବେ କେନ୍ ମନ୍ଦିରରେ ତିଆରି କରିଥିଲେ ନା ପ୍ରଥମ ଟାଇମ୍ କରି ତିଆରି କରିଥିଲେ, ସେ ବିଷୟରେ କିଛି ଆମେ ଜାଣମା। ତ ତାଙ୍କରଠାରେ ତାଙ୍କର ଟିକେ ପରିଚୟ ନେମା, ଆଉ ସେ ଆଜ୍ଞା କିଛି କହିବେ। ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର। ଆପଣଙ୍କର ପରିଚୟ ଟିକେ। ହଁ, ନା କହ। ଜୟଲାଲ ଗୈରା ଆଜ୍ଞା, ଫଲସାପଡ଼ା। ଆଜ୍ଞା, ଆଜ୍ଞା। ତ ଆପଣ ମନ୍ଦିର ତିଆରି କରିଛନ୍? ହଁ ଆଜ୍ଞା। କେବେ ତିଆରି କରିଥିଲେ ନା ଫାଷ୍ଟ କରି କରିଥିଲେ ଆପଣ? ଆଜ୍ଞା, ଘର ଦୁଆର ଟିକେ କରିଥିଲି। ଆଜ୍ଞା। ଆଉ ଏଇଟା ମନ୍ଦିର ତ ଫାଷ୍ଟ। ମନ୍ଦିର ଫାଷ୍ଟ କରି କରିଛନ୍ତି? ହଁ। ତ କେନ୍ ଦେଖିକରି ଶିଖିଥିଲେ ନା କେନ୍ ଗୁରୁ? ହଁ, ଏଇ ଦେଖି ଦେଖା କରି ୟୁଟ୍ୟୁବରୁ। ଆଜ୍ଞା, ଆଜ୍ଞା। ଆଜ୍ଞା। ତ ଏ ମନ୍ଦିର କେତେ ଦିନ ଖଣ୍ଡେ ହେଲା ଆପଣ ତିଆରି କଲେ? 120-25 ଦିନ। 120-25 ଦିନ ହେଲା। ଆଉ ରତ୍ନ ମୁଦ ବି କଲେ? ଆଜ୍ଞା, ଆଜ୍ଞା। ଏଥି ଇଟା ମାନେ ମନ୍ଦିରଟା ତିଆରି କଲେ କେନ୍ କେନ୍ ଇଟା ଲାଗିଛେ? ଇଟା ମାନଙ୍କର ନାଁ ତ ଥିବା। ଇଟା ଲାଗିଛେ ଆଜ୍ଞା। ପାଟି ଧରା। ଚାରିକଣିଆ ବହୁତ ଲାଗିଛି। ଆଜ୍ଞା। ତାରପରେ ଗୋଲେ ଇଟା ବି ଲାଗିଛି। ଆଜ୍ଞା। ତ୍ରିକୋଣିଆ ବି ଲାଗିଛି। ସେଇଭଳି କରାହେଇଛି। କେତେଟା ମିସ୍ତ୍ରୀ ଲାଗିଥିଲେ ଆଜ୍ଞା? ମିସ୍ତ୍ରୀ ତ ଜଣେ ବହୁତ କାମ କରିଛି। ଆଜ୍ଞା, ଆଜ୍ଞା। ସାଥ ଦେଲେ ଚାରି, ପାଞ୍ଚ ଜଣ ଥିଲେ। ସହଯୋଗୀ, ହଁ। ପ୍ରଥମ କରି ଆପଣ ଦେଉଲକେ ଚଲେଇଛନ୍, ନାଇଁ କି? ହଁ, ହଁ। ତ ଯାହା ହଉ ଆଜ୍ଞା, ବହୁତ ଖୁସି ଲାଗଲା। ଆପଣ ବି ଏବେ କେବେ କାଲେ ବି ଆପଣ ମନ୍ଦିର ନି ଗଢ଼ିଥି, ଆପଣ ନିଜର ଘରର ମନ୍ଦିରକେ, ଯେନ୍ଟା କି ମା'ଙ୍କର ମନ୍ଦିରକେ ଆପଣ ପ୍ରତିଷ୍ଠା କରି କରି ଯେନ୍ ସଫଳ ହେଇଛନ୍, ତ ବହୁତ ଖୁସି ଲାଗଲା। ଆଉ ଗୋଟେ କଥା, ଅନେକ ଜାଗାରେ ବି ଆପଣ ମନ୍ଦିର ଦେଉଲଟା ତୋଲାଅନ୍, ଆଉ ଏନେ ଇ ଇଟା ମନ୍ ଲାଗିଛେ ଯେନ୍ଟା କି ମୁଦ, ମାରେଣୀ, ଆଉ ପାଟିଧାର, ତ୍ରିପାଟିଧାର, ଏନ୍ତା ଜଏଣ୍ଟ କରି କରି ଇ ମନ୍ଦିରଟା ତିଆରି ହେଇଛେ। ଆଉ ତାଙ୍କେ 120 ଦିନ ଖଣ୍ଡେ ଲାଗିଛେ। ତ ମା ସମଲେଇ ମନ୍ଦିରଟା ତିଆରି କରିଛନ୍ ତ ଆମର୍ ଫଲସାପଡ଼ା ଗାଁରେ। ତ ବହୁତ ଖୁସି ଲାଗଲା ଆଜ୍ଞା, ଆପଣଙ୍କ ମିସ୍ତ୍ରୀ ଆଜ୍ଞା। ଯାହା ହଉ, ଏମିତି ମନ୍ଦିର ବି ତୋଲାର କଥା। ମନ୍ଦିରର ମାନେ ସିନେରୀ ବି ପୁରା ମସ୍ତ ଦିଶୁଛେ, ଭଲ୍ ଅଛେ, ଯେନ୍ଟା କି କଲର୍ କରିକି। ତ ଆମେ ଏତେ ଭକ୍ତମାନଙ୍କର ସହିତ ଆମେ ସାକ୍ଷାତ କରୁଥିଲୁ। ତ ଆମର୍ ଚ୍ୟାନେଲ୍କେ ଲାଇକ୍ କରବେ ଆଉ ମା ପ୍ରତି ନିହାତି ଜୟ ମା ସମଲେଇ ଗୁଟେ ଲେଖବେ ଆଉ ଲାଇକ୍ ଗୁଟେ ନିହାତି କରବେ ଆମର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ। ଧନ୍ୟବାଦ, ନମସ୍କାର ଆଜ୍ଞା।